ବଡ଼ା କେନାଲ ପଡିଛି, ଆମେ କାଗଜ ଡଙ୍ଗା ଭସଉଛୁ, ଆଉ କେତେ ଖୁସି ଲାଗୁଛି ଆମକୁ। ମେନ୍ ଆମର କେନାଲ ନାହିଁ ନା, ଆମ କଲୋନୀର କେନାଲ ଚାଲିଛି, ଆମର କେନାଲରେ ଡଙ୍ଗା ଭସଉଛୁ, ଖୁସି ହଉଛୁ। ରାସ୍ତା ଉପରେ ଆଁଠେ ଆଁଠେ ପାଏନ୍। ଇଟା ଦିନେ କି ଦୁଇ ଦିନର ଦୃଶ୍ୟ ନିସେ, ସବୁଦିନ ଏନ୍ତା ଦୃଶ୍ୟ ଦେଖବାର୍ ଲାଗି ମିଲୁଛେ। ଆର୍ ଖୋଦ୍ ବଲାଙ୍ଗୀର ସହର ଭିତରେ, ଆର୍ ଇଟା ହଉଛେ ବଲାଙ୍ଗୀର ସହରର ଯେନ୍ ସିଭିଲ କୋର୍ଟ ସାମ୍ନା ରହିଛେ, ସାମ୍ବାଦିକ ଭବନ ପାଖେ ଯେନ୍ ରାସ୍ତା ରହିଛେ, ସେ ରାସ୍ତାର ଇଟା ହଉଛେ ଅବସ୍ଥା। ଇନର ପଡ଼ାର ଲୋକ୍ ବହୁତ ଗୁଲଗୁଲା ହଉଛନ୍ ଇଥିର୍ ଲାଗି, ଯେନ୍ଥିର୍ ଲାଗି ଆଜି ଯେନ୍ ପଡ଼ାର ମହିଳାମାନେ ଅଛନ୍, ସେମାନେ ଡଙ୍ଗା ଭସେଇକିରି ପ୍ରତିବାଦ ବି କରିଛନ୍। ଇ ସମସ୍ୟା କେତେ ଦିନ ଧରିକିରି ରହିଛେ, ଇତାର ଦ୍ୱାରା କାଣା ଅସୁବିଧା ହଉଛନ୍, ସେ ମହିଳାମାନଙ୍କର ସାଙ୍ଗେ ସିଧା ଆଲୋଚନା କର୍ମା ଆର୍ ପଚରାମା। ଯେହେତୁ ସେମାନେ ଆଜି ପ୍ରତିବାଦ କରବାର୍ ଲାଗି ଆଇଛନ୍, ତ ଇ ପ୍ରକାର ଘଟଣା ଯଦି ସହର ଭିତରେ ଘଟୁଛେ ବେଲେ ଇତାର ସମସ୍ୟାର ସମାଧାନ କେନ୍ତା କରି ହେବା, ସେଟା ବି ଆଲୋଚନା କର୍ମା। ତ ପହେଲା ଯିମା ଯେନ୍ ମାନେ ଆନ୍ଦୋଳନ କରୁଛନ୍, ଡଙ୍ଗା, ଇ ଆପଣ କାଗଜର ଡଙ୍ଗାଟେ ବନେଇଛନ୍, କାଏଁ ହେଲା ଏ ଡଙ୍ଗା ଭସାବାର୍ ଲାଗି? ଏଟା ଡଙ୍ଗା କାଏଁ ଭସାବେ? ଅସୁବିଧା କାଣା ହଉଛେ? ଇନ ସବୁ ଡ୍ରେନେଜ ପାଏନ୍ ସବୁ ଜମା ହେଇକରି ରହୁଛେ, ସେଥିର୍ ଲାଗି। କେତେ ଦିନ ହେଲା ଏନ୍ତା ହଉଛେ? ସବୁବେଲେ, ବର୍ଷା ନି ହେଲେ ବି, ବର୍ଷା ହେଲେ ବି ଜମା ହେଇକରି ରହୁଛେ, ହଁ, ସବୁବେଲେ ଜମା ହଉଛେ। ଅସୁବିଧା କାଣା ହଉଛେ? ଲୋକ୍ ପଢ଼ି ଯାଇ ନି ପାରବାର୍, ଛୁଆମାନେ ଯାତାୟାତ କରି ନି ପାରବାର୍, ବହୁତ ହଇରାଣ ହଉଛୁ। ବୁଢ଼ା ବୁଢ଼ୀ ମାନେ ବି ହିଟି ହାବଡ଼ି ପଡୁଛନ୍ ସବୁ। ହଁ, ଆଉ ଜଣେ ବି ମହିଳା ଅଛନ୍। ଆମେ ଦେଖୁଥିଲୁ ଯେ ଛୋଟ ଛୋଟ ଛୁଆମାନେ ଯେନ୍ତା କାଗଜ ଡଙ୍ଗା ଭସାସନ୍, ଆଜି ଆପଣ କାଗଜର ଡଙ୍ଗା ଭସେଇଛନ୍। ଗୁଇରି ଡଙ୍ଗା ପୁରା କେନାଲ ପଡିଛି, ଆମେ କାଗଜ ଡଙ୍ଗା ଭସଉଛୁ, ଆଉ କେତେ ଖୁସି ଲାଗୁଛି ଆମକୁ। ମେନ୍ ଆମର କେନାଲ ନାହିଁ ନା, ଆମ କଲୋନୀର କେନାଲ ଚାଲିଛି, ଆମର କେନାଲରେ ଡଙ୍ଗା ଭସଉଛୁ, ଖୁସି ହଉଛୁ, ଆଉ କଣ କରିବୁ? ଏ ଯେ ଟାଉନ ଭିତରେ ଏଇ ପ୍ରକାର ସମସ୍ୟା ଆପଣ କାହା କାହାକେ ଜଣେଇଥିବେ ନା? ମ୍ୟୁନିସିପାଲିଟିକେ ତ ଯେତେ ଜଣେଇଲେ ସେ ଶୁଣିବାର ନାହିଁ, ଆଉ କାଁ କରିବ? ହଁ, ରାସ୍ତା ହବ ହବ କହୁଛନ୍ତି, ଡ୍ରେନିଂ ସୁବିଧା ନାହିଁ। କଣ ଅସୁବିଧା ଆମର? ତ ସବୁବେଳେ ଘରେ ବି ପାଣି ଢୁକିଗଲା, କେନାଲ ଭଳି ପାଣି ଚାଲିଲା। ଦେଖୁନ୍, ଘର ଭିତରକେ ବି ପାଣି ପଶୁଛେ, ରାସ୍ତା ଉପରେ ପାଣି, ଘର ଭିତରେ ପାଣି, ଗୁଲଗୁଲା ହଉଛନ୍। କେନ୍ତା କାଣା ଗୁଲଗୁଲା ହଉଛ ଗୋ? ଆମେ ଚାଲି ଯାଇ ନି ପାରବାର୍। ଏକରେ କେନ୍ ତୁନ୍ ଶାଗ ପରିବା ପତର ଟିକେ ବି ଆନି ଯାଇ ନି ପାରବାର୍, ଆଉ ମନ୍ଦିରକେ ଟିକେ ବି ଯାଇ ନି ପାରବାର୍। ସଦାବେଲେ ଇ ଜାଗାରେ ସବୁ ଆଡ଼ର ଡଷ୍ଟବିନ୍ ମେତାନ ଗଦା ହେଲା ଜଗଡ଼ା ବେଲେ ଆମର ବହୁତ ଅସୁବିଧା ହଉଛି। ଇ ଯେନ୍ ପାଣି ଜମି ହେଇକିରି ରହୁଛେ, ମଶା ମାଛି ବି ହଉଥିବେ ନା? ମଶା ମାଛି ବହୁତ ବହୁତ ହେଇକରି, ହଁ, ରୋଗ ବେମାରରେ ରହୁଛୁଁ। ଦେଖୁନ୍, ଦିନ ଦିନ ଧରିକିରି ଯେତେବେଲେ ପାଏନ୍ ଜମି ରହୁଛେ, ଡ୍ରେନ୍ର ଯେନ୍ ମଇଲା ମାନେ ଆନିକିରି ବି ଫିକି ଦଉଛନ୍ ଇନ, ହେଥିର୍ ଲାଗି ମଶା ମାଛି ହଉଛନ୍, ରୋଗ ବେମାର ହଉଛନ୍। ବଡ଼ ମା, ଗୋଟେ ଟାଉନ ଭିତରେ ବି ତୁମର ଦୁଃଖ କିହେ ନି ଶୁନବା? କିହେ ନି ଶୁନବାର୍। ଆମେ କମ୍ପ୍ଲେନ୍ କେତେ ଥର କଲୁନ, କଲେକ୍ଟରକେ ଲେଖିକରି ଦେଲୁନ। ତାପରେ ଆମେ ବୁଢ଼ା ବୁଢ଼ୀ ମାନେ ଅଛନ୍, ଆମେ ଡାକ୍ତରଖାନା ଟିକେ ଯାଇ ନି ପାରବାର୍ କି ନେଇ ଆନି ନି ପାରବାର୍, କେନ୍ ମନ୍ଦିର ଟିକେ ଯାଇ ନି ପାରବାର୍। ହଠାତ୍ ଆମେ କେନ୍ଟା ଗୁଟେ ହେଲେ ଖାଲ୍ ନାଲ୍ ଅଛେ, ପଡ଼ି ଯାଉଛୁଁ। ହେଁ, ଇଟା ସୁବିଧା କର୍ମୁ, ସୁବିଧା କର୍ମୁ ବୋଲଛନ୍, ଯୁଗ ପାଇ ଯାଉଛେ, କେଭେ ସୁବିଧା ନି କରବାର୍ କି କାହାରି କଥା ନି ଶୁନବାର୍। ହେଲା? ତ ଦେଖୁନ୍, ଯେନ୍ କହୁଥିଲେ ଯେ ସେମାନେ ବାରମ୍ବାର ସମସ୍ତଙ୍କୁ ଅଭିଯୋଗ କରିଛନ୍, କେହି ନାଇଁ ଶୁନବାର ବୋଲୁଛନ୍, କିନ୍ତୁ ଆମେ ଯାହା ପୌର ସଂସ୍ଥାର ଅଧିକାରୀ କହୁନ୍ କି ଅଧ୍ୟକ୍ଷ କହୁନ୍, ଅଧ୍ୟକ୍ଷା କହୁନ୍, ତାକର ସାଙ୍ଗେ ଯାହା ଆଲୋଚନା କରୁଥିଲୁ, ତାକର କହବାର କଥା ଯେ ନୂଆ ଡ୍ରେନ୍ ହେବା, ରାସ୍ତା ବି ହେବା, ଟେଣ୍ଡର ସରିଯାଇଛେ ବୋଲିକରି ଯେନ୍ କହୁଛନ୍, କିନ୍ତୁ ଯେତେ ଜଲ୍ଦି ହେବା ଏଟାର କାମ କରବାର କଥା। ଯେହେତୁ ଗୋଟେ ପଡ଼ାର ଯେନ୍ ମହିଳାମାନେ ଆଜି ଆସିକରି ଡଙ୍ଗାରେ ପ୍ରତିବାଦ କରବାର ତ କଥା ଯାଇଛେ, ତ ଯେତେ ଜଲ୍ଦି ହେବା ଏଟାର ସମାଧାନ କରବାର କଥା। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି।